ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଜଷ୍ଟ ଇଛାକା ଟାଇମ୍ ହେଇଗଲାନ 7ଟା। ଜଷ୍ଟ ଏବେ ହିଁ ମୁଇଁ ଉଠୁଛେଁ ଇଟା। ଆଉ ଘର ଦ୍ୱାର କିନି ନୁହେଁ, ବନ୍ଧା ଚତରା କରା ଯାଉଛେଁ କରବି। ତ ଜଷ୍ଟ ଇଛାକା ଇଟା ଉଠିକିରି କିନି ବସିଛେଁ ଟିକେ। ଆଜି ଗରମ ପାନି ଟିକେ ପିଇବାର୍ ଲାଗି ହେଲା, ତ ଗରମ ପାନି ହେଟା ଗରମ କରିଛେଁ। ଟିକେ ବେଶୀ ତତି ଗଲା ବେଲେ ହେଟା ଶୀତଲ କରବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଗରମ ପାନି ଟିକେ ପିଇବି, ତାପରେ ବାସି କାମ ଯାକ କରବି। କାଁ ହେଲା ଯ? ଆୟନ ବାପା ବି ଉଠିକିରି ବସିଛନ୍ କେତେ ବେଲୁ। ହଁ। ଶୀତ ତ ହେତେ ଆଉ କରବାର୍ ନାଇଁ, କେନ୍ତା ଯେ ଶୀତ ହିଁ ଜଣା ନାଇଁ ପଡ଼ବାକ। आयन बापा, राजा बनना है तो पैसे के पीछे भागो, खाने के पीछे नहीं, दोस्त के पीछे नहीं, मोबाइल के पीछे नहीं, पैसे, पैसे के पीछे भागो। ତ ଉଠିକି ତ ବସିଛ। ଆୟାନ ଯା ଶୋଇଛେ, ତାଲି ନୁହେଁ ଉଠେ ତାଲି ସେ ବି। ତ ଯାଅ, ବାସି କାମ କୁମା କର୍ମା, ଟିକେ ଗରମ ପାନି ପିଇ ଦେଇକିରି। ସବୁଦିନେ ପିଇବାର୍ ଲାଗି ଭଲ୍ ନାଇଁ ଲାଗେ ହେଲା, କେନ୍ ଦିନ କେନ୍ତା ଦିନେ ଦିନେ ପିଇ ଦେସି ଇଚ୍ଛା ହେଲେ ବଲେ ତ, ନା ହେଲେ ମୋର୍ ଗରମ ପାନି ପିଇବାର ଅଭ୍ୟାସ ନାଇଁ। ହେଲା। ଶୀତଲ ହେଲାନ। ଚାହା ଟିକେ ହେଇଥିତା ବେଲେ, ଚାହା ପିଅ ବୋଲେ ସବୁଦିନ ପିଇଦେବି ହେଲା, ଅଭ୍ୟାସ ନାଇଁ ଥିଲେ ବି। ବାକି ଗରମ ପାନି ପୁନା ନାଇଁ ହୁଏ ଟିକେ। ଆଜି ତ ହେଲା ଶନିବାର, ବୁଧବାର ଦିନ ହଉଛେ ନୂଆ ବର୍ଷ। ଆଉ କେନ୍ କ୍ୟାଁଡ଼େ କିଏ କିଏ ଭୁଜି ଭୁଜା କରି ଯିବ ଯେ, ଆମେ ତ ଯିମୁ କି ନାଇଁ ଯେ କେଜାଣି, ଆମେ ନାଇଁ ଯାଉଁ ଆକ୍ଚୁଆଲି। ଭୁଜି ଭୁଜା ନାଇଁ କରି ଯାଉଁ। 2 ତାରିଖ କାମ ଘରଟେ ଆମର ଅଛେ, ଯିବାର ଅଛେ ବରପାଲି 2 ତାରିଖ। ତ ଭାବୁଛୁ 1 ତାରିଖରୁ ଗାଁକେ ପଲେଇ ଯିମୁ ବୋଲି ଭାବୁଛୁ, ଆଉ 2 ତାରିଖ ସାଡ଼େ ଯିମୁ ବୋଲି ଭାବୁଛୁ। ଦେଖ କାଁ କାଁ ହଉଛେ। ତ ଫାଇନାଲି ସାଙ୍ଗମାନେ, ମୋର ଗଧା ପଧା ବି ସରିକିରି ରାନ୍ଧି ବାଢ଼ି ବି ସାରିଲିନ। ଆଉ ଟାଇମ୍ ହେଇଗଲାନ, କେତେ ଟାଇମ୍ ହେଇଗଲାନ? 12 ବାଜିଗଲାନ, ଫୁଲ୍ 12 ପୁରା ବାଜିଗଲାନ। ପାନି ଆସବାର, ଯାଉଛେଁ ପାନି ଟିକେ ଛିନ୍ଦା ଛୁନ୍ଦି କରବି। ଦେଖୁନ୍, ମୋର ରନ୍ଧା ବଢ଼ା ବି ସରିଗଲାନ। ଏଟା କୋବି ତରକାରୀ କରିଦେଇଛେଁ, ଭାତ, ଆଉ ଏପଟେ ଏଟା କ୍ଷୀର ତ ଗରମ କରିଦେଇଛେଁ। ଆଉ ଏଟା ସେ ଖଟାକୁ କିନି ଆର୍ ଫିରେ ଏଟା କିନି ରାନ୍ଧୁଛେଁ, ମାନେ ପରଝିବି ଟମାଟୋ ଫମାଟୋ ଦେଇକିରି କିନି ଆର୍ ଟିକେ ତାହାକେ ଏଟା ଇଏ କରୁଛେଁ। ଆୟାନ ବାପା ତ ଆଉ ନାଇଁ ଖାନ୍ ହେଲା, ସେମାନେ ଆଜିଟା କାଲକେ ଖାଅ ବେଲା ବେଳକୁ ତାଙ୍କ କଥା ମତା ହେସି, ସେ ନାଇଁ ଖାନ୍। କାଲି କେନ୍ତେ ଟିକେ ଆଗରୁ ଖାଇଲେ, ତ ଆଜି ସେ ନାଇଁ ଖାନ୍, ତ ଏଇଟା ଖାଲି ମୁଇଁ ଖାଇବି। ଖଟା ମୋର ବହୁତ ପସନ୍ଦ, ତ ଲେଥା, ତ ସେମାନେ ନାଇଁ ଖାନ୍, ଏଇଟା ମୁଇଁ ଖାଇବି ଖାଲି। ତ ଏଇଟା ଆର୍ ଫିର୍ ଏଇଟା ରନ୍ଧା ବଢ଼ା କରିଦଉଛେଁ, ତାହାକେ ମାନେ ଆର୍ ଟିକେ ପରଝିବି ହେଟା ଫୁଟି ସାଇଲେ। ତ ପାନି ଆସବାନ ଯାଉଛେ, ଓ ପାନି ଆସବାନ ଯାଉଛେଁ ଛିନ୍ଦବି। ମୋର୍ ଗେଲୁ ଯେ ଏଇଟା ଖାଲି କ୍ଷୀର ଦେଖିବି ବୋଇଲା, କ୍ଷୀରଟା ଉତରି ଗଲା କିନି ବୋଇଲେ ଫୁଲି ଗଲା ଉପରକୁ ଫୁକାମିତାନ, ମା ଫୁକା ଦେଖି, ଫୁକା ଦେଖି ବୋଇଲେ ଏଇଟା ଉପରେ ବସେଇ ଦେ ବୋଇଲା, ଉପରେ ଏଇଟା ବସେଇ ଦେଇଛେଁ। ତ ଇଟା ଦେଖୁନ୍ ସାଙ୍ଗମାନେ, ଆଉ ଟାଇମ୍ ହେଇଯାଇଥିଲାନ, 2:30 ହେଇଯାଇଥିଲାନ, ହେଲା, 3 ପାଖାପାଖି ହେଇଯାଇଥିଲାନ। ଆଉ ଇଟା ମୋର୍ ଗୁଟେ ପାର୍ସଲ ଆଇଥିଲା ବୋଇଲେ କିନି, ଇଟା ତଲକେ ଯାଇଥିଲୁ ମା ପୁଅ ନେଇ। ମୋର୍ ପୁଅ ହେଟା ଧରବି ବୋଇଲା, ମୋର୍ ପୁଅ ହେଟା ଧରିକି ଟଙ୍ଗ ଟଙ୍ଗ ଚାଲି ଚାଲି ଯାଉଛେ ଦେଖ। ତ ମତେ ଆକ୍ଚୁଆଲି ପାର୍ସଲ ବାଲା ଫୋନ୍ କଲାନ କେତେବେଲୁ କହନ? 12:30, 12:30 ନା, ହଁ, 12:30 ହେଇଥିଲା। ଫୋନ୍ କଲା, ମ୍ୟାଡ଼ାମ୍, ଆପଣଙ୍କ ପାର୍ସଲଟା ଆଇଛେ, ଆଉ ନେଇ ଦଉଛେଁ, ଅଧା ଘଣ୍ଟା ଭିତରେ ପହଞ୍ଚୁଛେଁ ବୋଲିକିରି। ମୁଇଁ ହଁ ଇଛେନ୍ ଖାଇବା, ହଁ, କେତେବେଲେ ଆସ୍ବା ବୋଲି ତାର୍ ଲାଗି ଆଜି ଶୁଇବି ନାଇଁ ଟିକେ ହେଲା। ଦେଖଲା ବେଳକୁ ଯାଇକି 2:30ରେ ଆଣିଦେଲା। ଆଉ ଆସ୍ଲା କିରି ଆଉ କାଁ ବୋଲଛନ୍ କହ, ଆମର୍ ଇନେ ଆଜି ଶନିବାର ବଜାର ବସିଛେ କି, ମ୍ୟାଡ଼ାମ୍ ଟିକେ ଜଲ୍ଦି ଆସୁନ୍, ମୁଇଁ ପଇସା ନେଇ ନେଉନ୍ ତଲକେ ଯାଉନ୍ ଯାଉନ୍ ହେଲା, ମ୍ୟାଡ଼ାମ୍ ଟିକେ ଜଲ୍ଦି ଆସୁନ୍, ଭିଡ଼ ଅଛେ ବୋଲିକିରି ବୋଲଛେ ରେ ବୁଆ ମୋର୍ ବାରଟା। ତ ହେନ୍ତା କଥା ନ, ତ 2:30ରେ ଇଟା ଦେଖୁନ୍ ରିସିଭ୍ କଲି, ବାକି ମୋର୍ ମୋବାଇଲ୍‌କୁ ମେସେଜ୍ ଆଇଥିଲା ନ 11 ବଜେ, 11 ବଜେ ଆପଣଙ୍କ ଡେଲିଭରି ହେବା ବୋଲି। ବୋଇଲେ ଇଟା ଚୁଟି ଯେନ୍ ମୋର କୁଚକୁଚିଆ ଚୁଟି କିନି, ହେଥିର୍ ଇଟା ମଗେଇଥିଲି ଷ୍ଟ୍ରେଟନରଟେ। ତ ଇଟା ଦେଖୁନ୍ କେନ୍ତା ଦିଶୁଛେ ଯେ ଇଟା ଦେଖୁଥିଲି ସବୁ। ବାକି ହେନ୍ତା କାଣା କା, ପଛ ପଟ ନାଇଁ କଲେ ନାଇଁ କିନି, ଆଗ ପଟ ଯେନ୍ କୁଚକୁଚିଆ ବେଶୀ ହଉଛେ ନା, ତ ଇ ଆଗ ପଟ ହିଁ କରବାର୍ ଲାଗି ଯାହିଁ ଗଲେ ଆଇଲେ କି ସବୁବେଲେ ତ କଲେ ବି ଭଲ୍ ନାଇଁ, ସେ ଚୁଟି ପତଲା ହେଇଯିବା। ଆଇରନ୍ ଗୁଟେ ଜିନିଷକୁ ଆଇରନ୍ ମାରିଲେ କାଣା, ଆଇରନ୍ ବଲସି ନ ଇଟା। ତ ହେଥିର୍ଗୁନୁ ଯାହିଁ ଗଲେ ଆଇଲେ ଟିକେ ମାନେ ହେଥିର୍ଗୁନୁ ଆଗର ପଟଟା ଟିକେ କରିବି। ଯେତେ ମାନେ ତମେ ଭଲସେ ରାମ୍ପି ହେଇଥ କିନି, ସେ ପବନେ ଉଡ଼ି ଉଡ଼ା କିରି ଘରକେ ଗଲା ବେଲକ ପୁରା ସେ ଭୁରକୁଣ୍ଡା ହେନ୍ତା ହେଇଯାଉଛେ। ତ ହେଥିର୍ଗୁନୁ ହେଟା ଗୁଟେ ଅର୍ଡ଼ର କଲି। ଆଉ ଇଟା ତାରପରେ ମୁଇଁ ସନ୍ଧ୍ୟା ହେଇଯାଇଥିଲାନ, ଆଉ 6ଟା ବାଜି ଯାଇଥିଲା। ତାପରେ ମୋର୍ ପଲେଇ ଆସ୍ଲା ଇଟା ମୋର୍ ଭାଇ ଯେନ୍ ଗାଁକେ ନାଇଁ ଯାଇଥିଲା, ମୋର୍ ଦାଦାକେ ଯେନ୍ ନେଇ ଛାଡ଼ିଥିଲା, ତ ସେଇଟା ଆସ୍ଲାନ ଇଛେନକା ଜଷ୍ଟ ଇଟା ପହଞ୍ଚିଲା। ତ ଏଟା ଟିଭି ଲଗାବାର୍ ଲାଗି ସେଟଅପ୍ ବକ୍ସଟେ ଆନଛେ। ଆମର୍ ସେ ସେଟଅପ୍ ବକ୍ସଟା ନାଇଁ, ସେଥିରେ କାର୍ ନମ୍ବର ଦିଆ ହେଇଛେ ଯେ ଆମେ ଥରେ ପଇସା ପକେଇ ଆଉଥିଲୁ, ଆଉଥିଲୁ, ମଝାରେ ଯେନ୍ ଖରା ଦିନ ନାଇଁ ହେଲା କାଁ, ଖରା ଦିନେ ଭିତରେ ରହି ନାଇଁ ହେସି ହେଲା। ତ ଖରା ଦିନେ ପଇସା ପକାବାର୍ ବନ୍ଦ କରିଦେଇଥିଲୁ, ତ ସେ ନମ୍ବରଟା ଜାନି ନାଇଁ। ଥରେ ପଇସା ପକାଲେ ଆୟାନ ବାପା ଯେ ଅଲଗା କାର୍ ଥିରେ ସେଟା ପଡ଼ିଗଲା। ତ ସେଟା ଚେଞ୍ଜ କରିଦେଲୁ, ହେଥିର୍ଗୁନୁ ସେଟା ନାଇଁ ଚଲାବାକୁ ବନ୍ଦ କରିଦେଲୁ। ତାପରେ ଏଇଟା ଗୋଟେ ନୂଆ ସେଟଅପ୍ ବକ୍ସଟେ ବି ମୋର୍ ଭାଇଟା ଧରିକିରି ଆସିଛେ, ଲଗାମୁ ଯେ ଆଜି। ଆଉ ଏଟା ଦେଖୁନ୍, ଫଲ ଆନିଦେଇଛେ ଲକା ବନାବାର୍ ଲାଗି। ତ କାଲ୍କି ଇଟା ଲକା ବନାବି, କେନ୍ତେ କାଣା ବନାସନ୍ ଯେ କିନି, ଦେଖାବି ମୁଇଁ। ଆଉ ଏଟା ଲକା ବନେଇକି ଖରାରେ ରଖବ ସେଟା, ଆଉ ଫଲର୍ ରସ ଚିପିକି ବଲ ତ ବହୁତ ବଢ଼ିଆ ଲାଗ୍ସି ପୁରା। ତ ଏଇଟା କାଲ୍କି ବନାବି ହେଟା ଫଲକ, ଲକା ପକାବି ଯାଉଛେ। ଆଜି ଶନିବାର ଯେହେତୁ କିନି ବଜାରରୁ ଲକା ଟିକେ ଘିନି ଆନିଥିବି ଅଧିକା, ଆଉ ପକାବି, ବଢ଼ିଆ ଲାଗେ। ଖରା ଦିନେ ତ ଖାଇବାର୍ ଲାଗି ବହୁତ ଟେଷ୍ଟ ଲାଗ୍ସି, ଖଟା ଲାଗ୍ସି ନା, ତ ବଢ଼ିଆ ଲାଗ୍ସି ପୁରା। ତ ହେଥିରୁ ଗୁନୁ ହେଟା ଖଟା ଏଇଟା ହେତ୍କିଟା ଫଲ ନାହେଲେ କିଏ ଖାଇବା? ତ ହେଥିରୁ ଗୁନୁ ଲକା ଆଚାର ବନେଇଦେବି। ଆଉ ଏଇଟା ଦେଖୁନ୍, ସେ ଟିଭି ଟୁଭା ଲଗାବାରେ ବ୍ୟସ୍ତ ହେଇଗଲାନ। କେତେ ଦିନ ପୁରା ବନ୍ଦ ହେଇଯାଇଥିଲା, ସେମାନେ ସେ ଖରା ଦିନୁ ହେଲା, ଖରା ଦିନୁ ବନ୍ଦ କରିଦେଇଥିଲୁ। କାହିଁ ଲାଗି ନା ଖରା ଦିନେ ଇନେ ପୁରା ଏ ଘରକେ ଢୁକି ନାଇଁ ହୁଏ ପୁରା। ଏତେ ଗରମ ପୁରା ଲାଗ୍ସି ଯେ ପୁରା ନାଇଁ କହୁନ, ପୁରା ଗରମ ଲାଗ୍ସି ପୁରା ଭିତର। ଆଉ ଶୀତ ଦିନେ ଯେ କିନି ପୁରା ଗରମ ବି। ଶୀତ ଦିନେ ବି ପୁରା କିନି ପୁରା ଥଣ୍ଡା ନାଇଁ ଲାଗେ, ଗରମ ଗମ ଗମ କରୁଥିସି। କାହିଁ ଲାଗି ଘରଟା ମଝାରେ ରହି ଯାଉଛେ ନା, ମଝାରେ ରହିଯାଉଛେ ବୋଇଲେ କେନ୍ସି ଆଡ଼ୁ ତାର୍ ମାନେ ଖରା ନାଇଁ ପାଇବାର୍ କି ଇଏ ନାଇଁ ହେବାର୍ କିନି ବୋଇଲେ ହେଥିରୁ ପୁରା ଭିତର ଗମ ଗମ କରୁଥିସି। ଆଉ ଖରା ଦିନେ ତ ପୁରା ନାଇଁ କହୁନ ହେଲା। ତ ହେନ୍ତା କଥା ନ। ତ ଆମର୍ ଆୟାନ ଦେଖ, ମୋଟୁ ପତଲୁ ଦେଖ ବୋଲକ ସେ ଡେଗି ନାଚିକି ପୁରା ନାଇଁ କହନ, ପୁରା କିନ୍ଦିରି ପଡୁଛେ ପୁରା ମୋଟୁ ପତଲୁ ବୋଇଲେ ପୁରା ଜାନିଛେ ନା। ତ ହେନ୍ତା କଥା ନ। ତ ଏଟା ଲଗାଲୁଗି କରୁଛେ ମୋର୍ ଭାଇ। ଆଉ ମୋର୍ ମା କାଁ କାଁ ଦେଇଛେ ବସ୍ତାରେ, ଯାଉଁ ଅଲଗେଇ ଦେମା। ସେ ସକାଲୁ ଆଇଲାନ, କେନେ କ୍ରିକେଟ୍ ହଉଥିଲା ଯେ ପୁରା ଦେଖି ଦେଖି ଆସିଛେ ହେଲା। କେନେ କେନେ ବାଟରେ ପୁରା ଅଟକି ଅଟକି ଆସିଛନ୍ ପୁରା। ସେ ସକାଲୁ ଦେଖ ଆଇଲାନ, ସକାଲୁ ଆଇଲାନ ତ କିଛି ନାଇଁ ଖାଇବୁ ପଲେଇ ଆଇଛୁ। ଭାତ ବି ସକାଲୁ ହବ, ତୁଇ କେତେ ବେଲୁ ଘରୁ ବାହାରିଲୁ? ସକାଲୁ ବାହାରିଲିନ ବୋଲୁଛେ। ଦେଖଲା ବେଲକ ଇନେ ପହଞ୍ଚେ 6ଟାରେ। କାଁ କରୁଥିଲା ବେଲକ କ୍ରିକେଟ୍ ଦେଖୁଥିଲୁ ମଝାରେ ହେନେ ବୋଇଲଛେ, କେନେ ହଉଥିଲା ପରେ ବାଟରେ। ତ କ୍ରିକେଟ୍ ଦେଖି ଦୁଖାକିରି ଆସିଛନ୍ ଘରକେ ସନ୍ଧ୍ୟା ବେଲକ ଯାଇକିରି। ତ ମୋର୍ ମା ହେଟା ଅଲଗେଇ ଦେବୁ କାଁ କାଁ ମୁଇଁ ଦେଇଛେଁ ଯେନ୍ ହେଟା ଇଏ ହେଇଯିବା ବୋଇଲା ବୋଇଲେ ଏଟା ସବୁ ଅଲଗା ଅଲଗେ କରୁଛେ। ମୋର୍ ପୁଅ ତ ତାର୍ କୁରକୁରି ଜରିଟାକୁ ଉଠାଲାନ। କାଁ କହେବ କହ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍ଟା। ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମର୍ ଚ୍ୟାନେଲ୍ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ହିଁ ଯିବେ, ଯେନ୍ଟାକି ଆମେ ଯାହା ବି ଭିଡ଼ିଓ ପକାମୁ ନାଇଁ କାଁ, ସବୁ ଆପଣମାନଙ୍କର ପାଖକେ ପହଞ୍ଚିବା। ତ ଏଇଟା ଗୋଟେ ଦେଖୁନ୍, ବିହା କାର୍ଡ଼ ଆସିଛେ ନୂଆପାଲିରୁ। ତ ଏଟା ଗୋଟେ ଭାଇଟେ ବିହା ହେବା ବୋଇଲେ କିନି ତାର୍ ଫଟୋ ସହ ପୁରା ଦେଇଛେ ପୁରା। ତ ହେଟା ଭିନ୍ ଯିବା ପଡ଼ବା, 22 ତାରିଖ ବାହାଘର ଅଛେ। ତ ରହୁଛେଁ ସାଙ୍ଗମାନେ, ବାଏ ବାଏ।